ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। ତ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଉ ଇଟା ଦେଖନ୍, ମୁଇଁ ସକାଲୁ ସକାଲୁ ବହୁତ ଜଲ୍ଦି ଉଠିକିନା କାମରେ ଲାଗି ଯାଇଛେଁ। ତ କାମ୍ ବେଲେ ଇଟା ମୁଇଁ ଆଜି ବହୁତ ଦିନ ହେଲା ଇ ସେଲ୍ଫଟା ଆମର୍ ନା ପୁରା ମଇଲା ହେଇକିରି ପଡ଼ିଥିଲା। ତ ଭାବଲି, ଆଗର୍ ଦିନ ମୁଇଁ ଭାବିକିରି ନଥିଲି ଯେ ଜଲ୍ଦି ଟିକେ ଉଠମି ଆର୍ ଇଟା ମାନେ ସଫା କରମି ବୋଲି, କାଣା କି ବେଶୀ ଟାଇମ୍ ହେଇଗଲେ ତ ଇଟା ସଫା ସୁତରା କରି ନାଇଁ ହୁଏ। କାଣା କି ଆଜି ଇଟା ଫେର୍ ଖରା ମାସ୍, ଗରମ୍ ହଉସି, ବହୁତ ଗରମ୍ ହେସି ବୋଲୁନ୍ ତ, ବୋଇଲେ ଝାଲ୍ ଦେଇଦେସି କେତେ, ହେଥିର୍ଲାଗି ରାତିରୁ ଉଠିକିରି ମୁଇଁ ଏଟା ସଫା ସୁତରା କଲି। ତାପରେ ଗଧା ପଧା ସାରିଲି କରିକିରି, ଗଧା ପଧା ସରିଲା ପରେ ତାହିରୁ ଆଜି ନାସ୍ତା ନାଇଁ ବନେଇ, ଲେଟ୍ ହେଇଗଲା, କଧରା ବି ଲାଗ୍ଲା ବୋଲୁନ୍ ମତେ। ଆଉ ଗରମ୍ ହେସି ନା, ହେଥିର୍ଲାଗି ଖରାର୍ ଲାଗି ପୁରା ଗୁଟେ କେନ୍ତା ଟାଇପ୍ର ଲାଗିଗଲା। ସେଥିର୍ଲାଗି ମୁଇଁ ଆର୍ ନାଇଁ ଟିଫିନ୍ ପତର୍ ନାଇଁ ବନେଇନ, ଆଜ୍ଞାକୁ ହେଟା ବାହାରୁ ଆନବାର୍ ଲାଗି କହେଲି, ଆର୍ ମୁଇଁ ଚିଡ଼ା ଟିକେ ବୁତରେଇକିରି ଖାଇଦେଲି ହେଟା। ଛୁଆମାନେ ତ ଚୁଡ଼ା ନାଇଁ ଖାନ୍, ତାକର୍ ଲାଗି ବାକି ମୁଇଁ ଟିଫିନ୍ ନେଇଗଲି, ଆଲୁ ଚପ୍, ସିଙ୍ଗଡ଼ା କାଣା କାଣା ଟିକେ ଆନଲେ। ଆଉ ଇଟା ମୋର୍ ଲାଗି ମୁଇଁ ଚୁଡ଼ା ଏନ୍ କଲି, ସାଧା ଚୁଡ଼ା କଲି ବୋଲୁନ୍ ତ, କିଛି ନାଇଁ ଦେଇ, ଖାଲି ଚିନି ଆଉ ଚୁଡ଼ା ଦେଇକିରି ଖାଇଲି। ଖରା ମାସ ତ ଇଟା ଖାଇଲେ ବି ଭଲ୍, ଭଲ୍ ଲାଗ୍ସି, ଦିହର୍ ଲାଗି ବି ଭଲ୍, କିଛି ଖରାପ୍ ନାଇଁ ସେ। ତ ବାକି ଛୁଆମାନଙ୍କର୍ ଲାଗି ସିଙ୍ଗଡ଼ା ଆର୍ ବରା ବନେଇ କଲି। ସେମାନେ ତ ଇ ଚୁଡ଼ା ଖାନ୍ ନାଇଁ, ତାହାକୁ ତ ଏଇସବୁ ଜିନିଷ୍ ନାଇଁ ରୁଚି। ବାକି ଫେର୍ ଇଟା ଚାହା ବନେଇଥିଲି, ମୁଇଁ ଚାହା ନାଇଁ ପିଏ, ଏଇଟା ମୋର୍ ଲାଗି ଚାହା ନାଇଁ ବନେଇ ବୋଲୁନ୍। ଏଇଟା ଆକ୍ଚୁଆଲି ଆଜ୍ଞାକର୍ ଲାଗି ବନେଇଛେଁ ଆର୍ ଛୁଆମାନଙ୍କର୍ ଲାଗି ବନେଇଛେଁ, ଯେ ଛୁଆମାନଙ୍କର୍ ଲାଗି ବି ଖରା ଲାଗି ମୁଇଁ ତାହାକୁ ଚାହା ଚୁହି ନାଇଁ ଦେବାର୍ କି, ଏଇଟା ତାଙ୍କର୍ ଲାଗି ବନେଇଥିଲି ଖାଲି। ବେଲେ ମୁଇଁ ବି ନାଇଁ ପିଏଁ ଚାହା, ମତେ ବି ଇ ଖରା ଲାଗି ତ ଆଉ ଟିକେ ଚାହା ପିଇବାର୍ ଲାଗି ମନ୍ ନାଇଁ ଲାଗେ। ଇଟା ଦେଖୁନ୍, ଛୁଆମାନଙ୍କୁ ମୁଇଁ ବାଢ଼ି ଦଉଛେଁ, ଖାଇବେ ତାକର୍ ଲାଗି। ତାକର୍ ଲାଗି ମୁଇଁ ଚୁଡ଼ା ଖାଇଲି, ବାକି ମୁଇଁ ବି ଟିକେ ଆଲୁ ଚପ୍ ଟିକେ ମତେ ଭଲ୍ ଲାଗ୍ସି, ମୁଇଁ ଖାଇଲି। ତାରପରେ ଇଟା ରନ୍ଧା ରୁନ୍ଧି ଷ୍ଟାର୍ଟ ହେଇଗଲା। ତ ଇଟା ଗୁଟେ ଶାଗ୍ ଜାନିଛନ୍ କି ନାଇଁ ଯେ, ଇତାର୍ ନାଁ ହେଲା କାଣା କି ଭଲଭଦ୍ରିଆ ଶାଗ୍। ଆମର୍ ଜଙ୍ଗଲ୍ ସାଇଡ଼୍ରେ ମିଲସି ଇଟା। ମୋର୍ ମା ଘରୁ ଯେନ୍ ମୋର୍ ମା ଘରକେ କାଲି ଯେନ୍ ଯାଇଥିଲି ନାଇଁ, ସେଟା ଇଟା ପଠେଇ ଦେଇଛନ୍। ପଠେଇ ଦେଇଥିଲେ ଇ ଶାଗ୍ଟା। ତ ଇଟା ମୁଇଁ ଆଜି ଗୁଟେ ଅଲଗା ଟାଇପ୍ରେ ରାନ୍ଧିଛେଁ। ମୋର୍ ମା ଯେନ୍ତି ରାନ୍ଧସି ମୁଇଁ ସେଟା ଦେଖିଥିଲି, ତ ବୋଇଲେ ସେ ହିସାବେ ମୁଇଁ ଇଟା ଭାଜିଛେଁ ତାୱାରେ ଇଟା। ତ ଏଥିରେ ମୁଇଁ ଦେଇଛେଁ ଆମର୍ କାଣା କି ପିଠଉ ଦେଇଛେଁ। ରାନ୍ଧସନ୍ ବି ଇତାକେ ପିଆଜ୍ ବଡ଼ି ଦେଇକିରି, ଟମାଟୋ ଦେଇକିରି, ବାକି ମୁଇଁ ପିଠଉ ଦେଇଛେଁ ଇତାକେ। ଆଉ ଭଲ୍ ଲାଗ୍ଲା, ଖାଇଲୁଁ ଯେ ବୋଲୁନ୍ ତ ବହୁତ୍ ଟେଷ୍ଟ ଲାଗ୍ଲା, ଭଲ୍ ଲାଗ୍ସି। ମୁଇଁ ଆଗରୁ ଜାନିଥିଲି, ଖାଇଛେଁ ତ, ବୋଇଲେ ମୁଇଁ ଭାବଲି ଇ ହିସାବେ ବନାସି ବଏଲି। ସମସ୍ତେ ଛୁଆମାନେ ବାକି ତ ନାଇଁ ଖାନ୍, ଆମର୍ ସିଦ୍ଧି ଟିକେ ଟିକେ ଖାଏସି, ତାହାକେ ଦେଇଥିଲି ଯେନ୍ ସେ ବି ନାଇଁ ଖାଏଲା, ତାକେ ଭଲ୍ ନାଇଁ ଲାଗ୍ଲା କହେସି। ବାକି ଇଟା ଛୁଆମାନଙ୍କର୍ ଲାଗି ନାଇଁ, ସେ ଛୁଆମାନେ କେନ୍ ଛୁଆ ବି ପସନ୍ଦ କରବା କି ନାଇଁ ବି ପସନ୍ଦ କରେ, ବାକି ମତେ ତ ଭଲ୍ ଲାଗ୍ଲା, ବହୁତ୍ ଟେଷ୍ଟି ଲାଗ୍ଲା। ଏଥିରେ ମୁଇଁ ପିଆଜ୍ ଟିକେ ଦେଇଥିଲି, ତାପରେ ଟମାଟୋ ଟିକେ ଦେଇଥିଲି। ପିଆଜ୍ ଟିକେ ଅଧିକା ଦେଲେ ଭଲ୍ ଲାଗ୍ସି ଏଥିରେ। ତ ବାକି ଦେଖବାର୍ ଲାଗି ବହୁତ୍ ଭଲ୍ ଲାଗୁଥିଲା, ଆଉ କେତେ ବଢ଼ିଆଁ ଦିଶୁଥିଲା। ଆଜ୍ଞା ବି ଖାଇଲେ। ଆଉ ଆପଣମାନେ କେନ୍ତି ରାନ୍ଧସନ୍ ଯେ ଇଟା କହେବେ। ମୁଇଁ ତ ଏନ୍ତି ରାନ୍ଧସି, ଆଉ ଗୁଟେ ମାନେ ପିଆଜ୍ ବଡ଼ି ଦେଇକିରି ଯେନ୍ତାକି ଶାଗ୍ ରାନ୍ଧସନ୍ ହେ ହିସାବେ ରାନ୍ଧସି। ଆଉ ମୁଇଁ ଆର୍ ଏତିକି ରାନ୍ଧସି। ତାପରେ ଏଇଟା ଦେଖୁନ୍, ଏଇଟା ନା ଖାଇ ପିଇ ସାରିଲା ପରେ ଏଇଟା ଟାଇମ୍ ହେଇଯାଇଥିଲା ନ କେତେ, 4, 5, 5:30 ହେଇଯାଇଥିଲା ସନ୍ଧ୍ୟାର। ତ ଦେଖିଲି ଚାଉଲଟା ପୁରା ଖରାପ ହେଇଯାଇଥିଲା। ଏଇଟା ଆକ୍ଚୁଆଲି ଆମେ ଯେନ୍ ଘରେ କାମ୍ କୁମା କରସନ୍ ତ ଭୁଜି ଭୁଜା କରସନ୍ ସେମାନେ ମଝିରେ ମଝିରେ, ତ ତାକର୍ ଲାଗି ଇଟା ଚାଉଲ୍ ଅନା ହେଇକିରି ମୁଇଁ ରଖିଥିସି ଏକ୍ସଟ୍ରା। ତ ଇଟା କାଁ ହେଲା, ଫ୍ରିଜ୍ ମାନେ ବନ୍ଦ ହେଇଯାଇଥିଲା ବୋଇଲେ ତାର୍ ଆଇସ୍ଟା ପିଘଲିକିରି ନାଇଁ କାଁ ପାଣି ହେଇକିରି ସେ ଫ୍ରିଜ୍ ପାଖେ ଚାଉଲ୍ ବସ୍ତାଟା ରଖିଥିଲି। ତ ସେଟା ପାଣି ପଲେଇ ଆସିକିରି ନାଇଁ ଚାଉଲ୍ ପୁରା ବହୁତ୍ ଖରାପ ହେଇଥିଲା, ପୁରା ବହୁତ୍ ସ୍ମେଲ୍ ହେଲା, ବାସ୍ନା କେନ୍ତା ମୁଇଁ ଗନ୍ଧୁଛେ ବୋଲଛେଁ। ସେ ରନ୍ଧା ଘରକେ ଗଲି ଯେନ୍ତା, ପୁରା ଦେଖଲା ବେଲକେ ଇଟା ବହୁତ୍ ଖରାପ ହେଇଯାଇଥିଲା। ତ ଇଟା ସଫା କରୁଛେଁ ଅଲଗା ଅଲଗା କରିକି ରଖବାର୍ ଲାଗି। ତାରପରେ ଇଟା କପଡ଼ା ଲତା ଟିକେ ଥିଲା ବୋଇଲେ ଏଇଟା ଟିକେ ଚଉତି ଚଉତା ଦେସି ବୋଇଲି, କାଣା କି ମୁଇଁ ଭାବିଥିଲି ଆଜି ତ ଯେହେତୁ ମଙ୍ଗଳବାର ଥିଲା, ତ ଭାବିଥିଲି ମୁଇଁ କି ଆଜି ଟିକେ ସୁରେଶ୍ୱରୀ ମନ୍ଦିର୍ ଯିମି ଆମର୍, ତ ସେଥିର୍ଲାଗି ଏଟା ଜଲ୍ଦି କାମ୍ କୁମି ଟିକେ ସାରିଦେସି ବୋଇଲି। ଆଉ ଏଟା ପାଣି ପୁଣା ବି ଟିକେ ସରିଯାଇଥିଲା, ତ ପାଣି ଭରବାର୍ ଲାଗି ଏଟା ମାଠିଆରେ ମୁଇଁ ପାଣି ରଖ୍ସି, ମାଠିଆରେ ପାଣି ରଖ୍ସି, ଫ୍ରିଜ୍ରେ ବି ରଖ୍ସନ୍, ବାକି ମତେ ଟିକେ ଫ୍ରିଜ୍ର ପାଣି ଟିକେ ନାଇଁ ଭଲ୍ ଲାଗେ, ତଣ୍ଟି ଟିକେ ଚିଆଁସି। ତ ସେଥିର୍ଲାଗି ମୁଇଁ ମାଠିଆରେ ଫିଲ୍ଟରରୁ ଭରିକି, ଫିଲ୍ଟରରୁ ଆନିକିରି ଫେର୍ ମାଠିଆରେ ମୁଇଁ ଭରସି। ଆଉ ମାଠିଆର ଫେର୍ ମୁଇଁ ପିଇସି, ଭଲ୍ ଲାଗ୍ସି, ଭଲ୍ ବି ମାଠିଆର ପାଣି ଥିବ ଭଲ୍ ବୋଲସନ୍, ସବୁଥିରୁ ମାଠିଆରେ ରଖ୍ଲାର ପାଣି ଭଲ୍ ବୋଲସନ୍, କି ନାଇଁ ତ କଂସା ପିତଲରେ ଭଲ୍ ବୋଲସନ୍। ତ ସେଥିର୍ଲାଗି ମୁଇଁ ଫିଲ୍ଟରରୁ ବି ଆନି, ଆର୍ ଫିଲ୍ଟରର ପାନି ପିଇଲେ କାଏଁ ପୁରା ଡାଇରେକ୍ଟ ଯଦି ପିଇଲେ ବି ଏବେ ତ ଖରାର୍ ଲାଗି ପୁରା ତତୁଛେ ପାଣି କେତେଟି। ତ ତ ଇଟା ଦେଖୁନ୍, ତାହିରୁ ଟାଇମ୍ ହେଇଗଲା 6, 6:30। ତ ଇ ଟାଇମ୍ରେ ଆମେ ଇଟା ବାହାରଲୁ, ଆମର୍ କାଣା କି ସୁରେଶ୍ୱରୀ ମନ୍ଦିର୍ ଯିବାର୍ ଲାଗି। ସବୁ ଆମେ, ବାକି ଆମେ, ସେ ନାଇଁ ଯାଇ, ଆଜ୍ଞା ନାଇଁ ଯାଇ, ଆମେ ତିନି ମା ଝିଅ ଯିବାର୍ ଲାଗି ବାହାରିଛୁଁ। ସେ ଘରେ ବି ନାଇଁ ଥାଇ। ବଏଲେ ଇଟା ରେଡ଼ି ହଉଛେ ସିଦ୍ଧି, ମୁଇଁ ବି ଇଟା ରେଡ଼ି ହେଇ ସାରିଲିନ। ସାମାନ ପତର୍ ସବୁ ଧରୁଛେଁ ଆଉ କବାଟ୍ କୁବିଟ୍ ସବୁ ବନ୍ଦ କରା ହେବା, ଲାଇଟ୍ ବି ବନ୍ଦ କରିଦେଲିନ। ତ ଇଟା ଯିବାର୍ ଲାଗି ରେଡ଼ି ହେଇଗଲୁ, ବାହାରଲୁ। ଭାବିଥିଲି ତ ବହୁତ ଦିନ ଯିମି ମନ୍ଦିର୍କେ ବୋଲି, ଗଲା ମଙ୍ଗଳବାର ବି ଯିମି ବୋଲି ଭାବିଥିଲି କି ଧୁକା ପବନ ବର୍ଷା ବହୁତଟେ ହେଲା, ତ ଆଉ ଯାଇ ନାଇଁ ପାରଲି। ଧୁକା ହେଲା କେତେ ବାଗିର୍ ଲାଗୁଛେ, ଗଲା ମଙ୍ଗଳବାର ଧୁକା ହେଲା, ତାପରେ ବର୍ଷା ବି ଟିକେ ଟିକେ ହେଲା, ସେଥିର୍ଲାଗି ଆଉ ନାଇଁ ଯାଇନ। ତ ଆମେ ତିନି ମା ଝିଅଟା ଯିବାର୍ ଲାଗି ଇଟା ବାହାରର୍ ଗେଟ୍ ବି ଦେଇ ଦୁଆ ଦେଲି। ଆଉ ଲାଇଟ୍ ବାକି ନାଇଁ ବନ୍ଦ କରି, ଏକଲା ଲାଇଟ୍ଟା ଅନ୍ କରିଥିଲି ହଲ୍ର। ଆଉ ବାହାରଲୁ ଇଟା ଯିବାର୍ ଲାଗି। ଆଜ୍ଞା ତ ସାଙ୍ଗେ ନାଇଁ ଯାନ୍, ସେ ନାଇଁ ବି ଥାଇ ଘରେ, ଇହାଚିନି ଆସ୍ବେ ସେ। ବଏଲେ ଆମେ ସିଦ୍ଧି, ଶ୍ରିୟା ଆଉ ମୁଇଁ କିନି ଇଟା ଯିବାର୍ ଲାଗି ବାହାରଲୁ। ତ ଗଲା ପରେ ମୋର୍ ଗାଡ଼ିରେ ଟିକେ ତେଲ୍ ନାଇଁ କାଁ, ପୁରା କମ୍ ଥିଲା। ତ ସେଥିର୍ଲାଗି ଇଟା ଟିକେ ପେଟ୍ରୋଲ୍ ପମ୍ପନ ଟିକେ ଅଟକେଇକିରି ତେଲ୍ ଟିକେ ପକାଲି। ଆଉ ଇଟା ଫେର୍ ବାହାରଲୁ। ଇଟା ରାସ୍ତାରେ ଇଟା ଯାଉଛୁଁ, ବାକି ଟାଇମ୍ ବେଶୀ ହେଇଥିଲାନ, ଭାବୁଥିଲି ଆଳତି ସରିଯିବାନ କାଁ ବୋଲିକିରି। ଆଳତି ଟାଇମ୍ରେ ଗଲେ ଟିକେ ଭଲ୍ ଲାଗ୍ସି ବୋଲୁନ୍ ତ ମନ୍ଦିର୍କେ। ତ ବାକି ଆଳତି ନାଇଁ ସରିଥାଇ, ଭଲ୍ ଲାଗ୍ସି ମନ୍ଦିର୍କେ ଗଲେ ଟିକେ। ଇଟା ତାହିରୁ ସାମ୍ନା ସାମ୍ନାରେ, ଗେଟ୍ ସାମ୍ନାରେ ପୁରା ମନ୍ଦିର୍ ଗେଟ୍ ବୋଲଛେ, ମନ୍ଦିର୍ ସାମ୍ନାରେ ପୁରା ଇଟା ଜଣେ ମାଉସୀଟେ, ତାକନୁ ପୂଜା ସାମାନ୍ ଟିକେ ଧଇଲି। ଘରୁ ନେଇଥିଲି ଦୀପ, ତାପରେ ବତୀ, ଫୁଲ୍ ଟିକେ ବି ନେଇଥିଲି, ବାକି ନଡ଼ିଆ, ସିନ୍ଦୁର ଇଟା ମାନେ ନାଇଁ ନେଇ, ତ ତାକନୁ ଟିକେ ନେଲି। ଆଉ ଏଟା ଦେଖୁନ୍, ଭିତରଟା ବହୁତ ଭଲ ଥିଲା, ବହୁତ ଭିଡ଼ ବି ଥିଲେ। ଏଟା କେତେଟି ଗାଡ଼ି ମାନେ ଦେଖିଲି ପୁରା, ମୁଇଁ ଭିତରେ ଗାଡ଼ିଟା ରଖ୍ସି ବୋଲି ପୁରା ଭିତରେ ଗଲି। ବହୁତ ଭଲ୍ ଲାଗଲା। ଭିଡ଼ ତ କେତନି ଥିଲେ, ଆଉ ସବୁଥର ବି ଏନ୍ତା ହିଁ ଭିଡ଼ ହେସନ୍। ମଙ୍ଗଳବାରକେ ମଙ୍ଗଳବାର ଆଳତି ଟାଇମ୍ରେ ବହୁତଟି ଲୋକ ଭିଡ଼ ହେସନ୍ ବୋଲୁନ୍ ତ। ଆଜି ତ ମୁଇଁ ତ ଭାବିଥିଲି ସକାଲୁ ଆଜି ବି, ଗଲା ଥର ଯେନ୍ତା ଯାଇ ନାଇଁ ପାରଲି, ଏଥର ବି ଯାଇପାରମି କି ନାଇଁ ବୋଲି ଭାବୁଥିଲି ବୋଲୁନ୍ ତ। ନେ, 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 ଦୁଇଟା ନେ। ନେ, କର। ଏଇଟା ତାରୁ ପୂଜା ସାରଲୁ, ଆଉ ଏଇଟା ତାରୁ ଘରକେ ଫିରବାର୍ ଲାଗି ବାହାରଲୁ। ଆଉ ପୂଜା ପୂଜି ବହୁତ ଭଲ୍ ଲାଗଲା। ମହାପ୍ରଭୁ ମାଆଙ୍କୁ ଦେଖିରି ପୁରା ଖୁସ୍ ଲାଗଲା। ଭାବି ନାଇଁ ଥାଇ ଏଥର ଯାଇପାରମି ବୋଲି, ବାକି ଗଲି ଆଉ ପୁରା ବହୁତ ଭଲ୍ ଲାଗଲା। ତାପରେ ଫିରଲା ବେଲେ ଛୁଆମାନେ ତ ଫେର୍ କାଁ କାଁ ଟିକେ ନେମୁ ବୋଇଲେ, ଖାଏମୁ, ଘିନା ଘୁନି ଟିକେ କଲି ଏଇଟା ଦୁକାନେ। ଆଉ ଯଦି ଆଜି ଭିଡ଼ିଓ ଆପଣଙ୍କୁ ଭଲ୍ ଲାଗଲା ତ ଲାଇକ୍, କମେଣ୍ଟ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ।